ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ବାବୁ ସ୍କୁଲ ଗଲାନ, ଆଜି ଲେଟ୍ରେ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ ଘରର କିଛି କାମ ନାଇଁ କରବାର୍ ତା, ଆଜି ହାଫ୍ ଡେ ଥିଲା ତ ବ୍ରେକଫାଷ୍ଟ କିଛି ନାଇଁ ବନେଇ। ଗାଧି ପାଧି କରି ପହିଲା ଚାଉଲ ଟିକେ ବାଛୁଁ, ତାରପରେ ଯାହା ହେବା ହେବା। ତାରପରେ ଭାତ ରାନ୍ଧି, ଆଜି ପ୍ରେସର କୁକର୍ରେ ହିଁ ଭାତ ରାନ୍ଧି ଦଉଛେଁ। ବାସନ ମଜା ସରିଗଲା, ଭାତ ବି ହେଇଗଲାନ, ଟିକେ ଥଣ୍ଡା ହଉ ଆର୍ କାଢ଼ମା। ଭାତ ହେଇଗଲା, ତ ଭାତକେ କାଢ଼ି ଦଉଁ, ଏଥିରେ ହିଁ ଦାଏଲ୍ ରାନ୍ଧମା। ଏବେ ବନାମା ଦାଏଲ୍। ଦାଏଲ୍ର ବାଇଗନ୍ ଆଗରୁ କାଟିକରି ରଖିଛେଁ, ଖାଲି ଟମାଟୋ କାଟିମା। ଆଜି ବନାମା ଝୁନଗା ଦାଏଲ୍, ଝୁନଗା। ସୁଲଝାଓ ପତଲି। ଦେମା ହଲ୍ଦି। ଭାତ, ଦାଏଲ୍, କଖାରୁ ବରି ଚିଟକା ଆଉ ବରି ଭଜା। ନାଇଁ ଖାଇବୁ ନି। ଇହା ଦେଖନୁ। ଖାଉଛୁ। ଖାଉଛୁ, ଏ ତ ଉଠେଇଛେଁ ନା। ପରେଶାନ ନି କର। ଶାନ୍ତିରେ ଖାଇବୁ। ମୁଇଁ କ୍ୟାମେରାରେ ଦେଖୁଥିମି, ତୁଇ ଖାଉଥିବୁ ତ। ମାନେ ସନ୍ଧ୍ୟା ହେଲାନ, ଚାହା ଟିକେ ବନ ପିଇମା। ପାନି ବସେଇଛେଁ, ଅଦା ଟିକେ କୁଟିସି। ଆକ୍ସିଡେଣ୍ଟ, ପଡ଼ିଗଲା। ପୁରା ମସ୍ତ ଲାଗୁଛେ ଆଜି ତ। ଅଦା ଉଛଲି ଯାଉଥିଲା ନା, ତ ବନ୍ଦ କରିଦେନି ଆଉ ତାପରେ ଅଦା ଦଉଛେ। ସେଟା। ସ୍ପେଶାଲ ଚାୟ ଫର୍ ମନୁ, ମୋର୍ ଭିଡ଼ିଓ ଏଡିଟ୍ କରିଦେବାର୍ ଲାଗି। Thank you କହ। ବାବୁର୍ ଲାଗି ଗହମ ବରା ବନେଇ ଦେଇଛେଁ। ଆଜ୍ ଜଲ୍ଦି ସ୍କୁଲ ଛୁଟି ଥିଲା ତ 4 ବଜେ ଆଏସି ଖାଏସି, ବାକି ଆଜ୍ 1 ବଜେ ପଲେଇଥିଲା ନା। ତ ସନ୍ଧ୍ୟା ବ୍ରେକଫାଷ୍ଟ ନୁଡଲାସ। ବର୍ଷା ମସ୍ତ ହଉଛେ, ବହୁତ ବର୍ଷା ହଉଛେ। ତ ଯେତ୍କି ନୁ କାହାର ପେଟ୍ ପୂର୍ବ? ତୋର ଥିଲା। ଗହମ ବରା ବନେଇଦମ ବାବୁର୍ ଲାଗି। Yellow, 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 yellow. ଖୁସ୍? ଖାଇକରି ଦେଖା। କାଁ ଅଛେ? ମସ୍ତ ଲାଗୁଛେ। ତତେ ଭାତ କମ୍ ହେବା ଯେ, ଯେନେ ପୁରୀ ଦୁଇଟା ଛାନି ଦେସି। ଜଲ୍ଦି ଛାନ, ବଡ଼ ବଡ଼ଟା ଛାନ, ଛୋଟ ଛୋଟଟା ଛାନ। ବେଲେ ହେବା ଯେ ନି ବେଲବା ଯେ, ଟିକେ ଟିକେ ବେଲି ଦଉଛେ। ତାହେଲେ ଜଲ୍ଦି ହେବା ବୋଲି। ପୁରୀ, ଭାତ୍, ଚନା, କାବୁଲି ଚନା ତରକାରୀ ଆଉ ଦାଏଲ୍। ଆମର୍ ବାବୁ ଖାଏବା। ଖାଇ ବସଲେ। ଫୋନ୍ ହେଲେ ଯେ ଖାଏସନ୍। ଖାଇ କତ ଦେଖା। କାଣା ଖାଇମି? ଭାତ ଖାଇମି କି ରୁଟି? ଜାଣା ଖାଉଛେ, ସେ ଡାନ୍ସ ଟିକେ କରିଦେ। କେତେ ସ୍ଲୋ। ତ ଫ୍ରେଣ୍ଡ ମାନେ, ବାବୁ ତ ଖାଉଛେ, ଆଉ ଆଜିର ବ୍ଲଗ୍ କେ ଏଣ୍ଡ କର୍ମା। ଭଲ୍ ଲାଗଲେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ। ବାଏ କର, ବାଏ।